ହ୍ୟାଲୋ ଫ୍ରେଣ୍ଡସ୍, ଆର୍ ଆଜି ଷ୍ଟାର୍ଟ କର୍ମା ଆମର୍ ବାରିଆଡ଼ର୍ ଭିଡ଼ିଓ ନୁ। ଆରେ ଆଜି ମୁଇଁ ବାରିଆଡ଼େ ଆଇଛେଁ ସକାଲୁ ସକାଲୁ, କାଏଁଥିର୍ ଲାଗି କି ଯେନ୍ ମୁଡ଼େ ମାଖବାର୍ ତେଲ୍ ଟିକେ ନି ବନାସି କେଁ, ହେ ତେଲ୍ ଟିକେ ରେଡ଼ି କର୍ମି ଆଜି ବୋଲିକରି ଇଟା ଆଇଛେଁ। ମନ୍ଦାର ଫୁଲ୍, ଅପରାଜିତା ଫୁଲ୍ ମାନେ ସବୁ ଇଟା ଖୁଜି ଖୁଜା କରି ତୁଲୁଛେଁ। ଇଟା ବାରିଆଡ଼ୁ ତୁଲି ଆନିନ ମନ୍ଦାର ଫୁଲ୍ ଯୁଡ଼େ, ତାର୍ ପରେ ଯେ କାଣା ଗା ଲେସିଙ୍ଗା ପତର୍, ଅପରାଜିତା ଫୁଲ୍, ତାପରେ ଯେ ଇଟା ସେ ବର୍ଜମଲି ଫୁଲ୍, ଗୁଲାପ ଫୁଲ୍ ନି ପାଇଲି ବୋଲି ସେଣ୍ଟର୍ ଲାଗି ହେଟା ଆନିଛେଁ ବର୍ଜମଲି ଫୁଲ୍, ଆରୁ ଲିମ୍ ପତର୍ ବି ଯୁଡ଼େ ଆନିଛେଁ। ଆର୍ ମୁଇଁ ତ ଯାଏଁ ତେଲ୍ ମାଖଲେ ବି ବୁଆ ମୋର୍ ବାଲ୍ କାଁ ହେଲା ଯେ ଏନ୍ତା ହେଇଯାଉଛେ ଯେ କିଏ ଜାନେ। ଆର୍ ଇଟା ହଉଛେ, ଇଟା ମଙ୍ଗଳବାର ଦିନର୍ ସକାଲର୍ ଭିଡ଼ିଓ। ଆରୁ ନେଇ ଟାଇମ୍ ଅଭାବରୁ ଏଡ଼ିଟ୍ କରି ନି ପାରବାର୍ ଫ୍ରେଣ୍ଡସ୍, ଭିଡ଼ିଓ ମାନେ ଟିକେ ଲେଟ୍ରେ ଯାଉଛେ। ଆର୍ ୟୁଟ୍ୟୁବ୍ ବି ଭାବୁଛେ କି କାଣା ମତେ କାମ୍ ନି କରେନ କି କାଣା ବୋଲିକରି ମୁଇଁ ଭଲ୍ କରି ଭିଡ଼ିଓ ନି ଦେବାର୍ ଯେ ମୋର୍ ଭ୍ୟୁଜ୍ ବି ଟିକେ ଭଲ୍ କରି ଇଟା ନି କରବାର୍ କି ଭିଡ଼ିଓର ପ୍ରମୋସନ୍ ବି ଟିକେ ନି ହେବାର୍। ଯେନ୍ ମାନେ ୟୁଟ୍ୟୁବ୍ରେ କାମ୍ କରୁଛନ୍ ସେମାନଙ୍କୁ ରିକ୍ୱେଷ୍ଟ ହେ, ସବୁବେଲେ ଯେନ୍ତା ଭିଡ଼ିଓ ହଉ କି ସେନ୍ତା ଭିଡ଼ିଓ ଟିକେ ଟିକେ ଦଉଥିବେ ଫ୍ରେଣ୍ଡସ୍। ଆରୁ ଏନ୍ତା ହଉଛେ ଏକା, ୟୁଟ୍ୟୁବ୍ ଭାବୁଥିବା ନି, ଇ ତ ଡେଲି ଭିଡ଼ିଓ ନି ଛାଡ଼ବାର୍, ଆର୍ କାମ୍ କରବା କି ନି ଯେ କିଏ ଜାନେ ବୋଲିକରି, ହେଥିର୍ ଲାଗି କାଁ ହେଲେ ହେନ୍ତା ହଉଛେ ମୋର୍। ଆର୍ ଇଟା ତେଲ୍ ଗରମ୍ ହେଇଗଲା, ଏନ୍ତା ସବୁ ଜିନିଷ୍ ପକେଇ ଦେଇଛେଁ। ଆଜି ମୁଇଁ ନୂଆ ଜିନିଷ୍ ଟିକେ ବି ପକାମି, ମେଥି, ପଞ୍ଚ ଫୁଟଣ ମେଥି ଆଜ୍ଞାକୁ ଅନେଇ କଲି ଯେ ନି ପାଇଲି ବୋଇଲେ ପଞ୍ଚ ଫୁଟଣ ଭିତରେ ଥିଲା ମେଥିକେ ବେଟିଛେଁ, ମୁଠେ ଯାଏ ହେବା। ଆର୍ ତେଲ୍ ପୁରା ନାଇଁ, ଇଟା ପୁରା ସେ ଅରିଜିନାଲ୍ ପିଓର୍ ରାଇସ୍ ତେଲ୍ କେ ଇଟା ଏନ୍ତା କରି ଦଉଛେଁ। ଆର୍ ଇଟା 2 ବର୍ଷର୍ ପୁରୁଣା ରାଇସ୍ ତେଲ୍ ବେଲେ ଇଟା ବାସ୍ନା ଟିକେ ହେଇଯିବା, ବାସ୍ନା ବେଲେ ଇଟା କୁହୁଲା ଟିକେ ହେଇଯାଇଥିଲା ନ। ଆର୍ ଏନ୍ତା କୁହୁଲା ଏଖା ହେସି, ଚଡ଼୍ ଚାଡ଼୍ ମଡ଼୍ ମାଡ଼୍ ହେଇକରି ପୁରା ନି କହନ ଯେନ୍ତା ହେସି ଯେ। ଏଟା ଫେର୍ ମୁଇଁ ମେଥି ଦେମି ବୋଲଛେଁ, ଏଟା ମେଥି ପାସରି ଦେଇଥିନି, ମେଥି ଦେମି ବୋଇଲେ, ଏଟା ପଛେ ଫିର୍ ସୋର୍ କରି କରି ଦଉଛେଁ। ବୋଇଲେ ଫୁଟ୍ ଫାଟ୍ ଫୁଟ୍ ଫାଟ୍ ହେସି, ଫୁଟସି ଆର୍ ଫିର୍ ଇଟା ହେବା କି କେନ୍ତା ଯେ କିଏ ଜାନେ। ମୁଇଁ ଏଟା ପହେଲା ହିଁ କରିଛେଁ ବାକି ମେଥି ଦେଇକରି। ବାକି ମେଥି ତ ଭଲ୍ ଆଏ, ହେଥିର୍ ଲାଗି ସୋର୍ କଲି ଆର୍ ବେଟିଥିଲି ଯେ କାଁ କରବ, ମଲା ଏନ୍ତା ପାସରି ଦେଇଥିଲି। ତେଲ୍ କେ ଫିର୍ ଟିକେ ଛାନି ଦେସି ମୁଇଁ ଏନ୍ତା କରି। କପଡ଼ା ଦେବାର୍ ମାନେ ହଉଛେ ଗୁଣଗୁଣିଟା ଅତି ନି ଗଲବା ବୋଲିକରି। ତାପରେ ଆଜି ତେଲ୍ ମାଖିଲେ ଯେ ବାକି କାମ୍ ଧନ୍ଦା ନି ହେଲେ ମୋର୍ ଚିଆଁସି ରେ ବୁଆ। ଠିକ୍ ଅଛେ, ଭିଡ଼ିଓ କେ ଭଲ୍ ଲାଗଲେ ଲାଇକ୍ ଟେ କରବେ। ଆଉ ଇନେ ଫିର୍ କାଁ କାଣା ଦେବାର୍ ଥିଲା କି କେନ୍ତା ଯେ କି କି ଜିନିଷ୍ ବେଲେ ବତାବି ଟିକେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସିଲିଆ ବୁଢ଼ା। ଆରୁ ଆଜି ତ ମୋର୍ ରନ୍ଧାବଢ଼ା ଏଟା ଷ୍ଟାର୍ଟ ହେଇଗଲାନ। ଆଜି ହଉଛେ ମଙ୍ଗଳବାର, ଏଟା ଭାତ ଦାଇଲ୍ ହେଇଗଲାନ। ଆରୁ ଆଲୁ ଭଜା ଆରୁ କୁନ୍ଦ୍ରୁ ଭଜା ମିକ୍ସ କରି ଭଜା ହଉଛେ। ବେଲେ ନିନି ଫିର୍ କହେଲା ଏଟା ବରି ପାତଲଘଣ୍ଟା ମରିଯିବ ମୋର୍ ଛୁଆମାନଙ୍କନେ। ଏଟା ବରି ପାତଲଘଣ୍ଟା ରାନ୍ଧଛେଁ। ଫିର୍ ଛତି, ଏଟା ଛତି ଫୁଟିଥିଲା, ଦୁଇଟା ନ ଫୁଟିଥିଲା, ପିଠଉ ମସଲା ଦେଇକରି ଭାଜି ଦେଇଛେଁ। ଏନ୍ତା ପିଠଉ ମସଲା ଦେଇକରି ଭାଜିଲେ ଭଲ୍ ଲାଗ୍ସି। ପିଠଉ ମସଲା ଅରିଜିନାଲ୍ ନାଇଁ ସେ ବୋଲେ ତ ବେସନ ଟିକେ, RR powder ଟିକେ, ମସଲା ଗୁଣ୍ଡ ଟିକେ ଦେଇକରି ଭାଜି ଦେଇଛେଁ। ଆର୍ ଇଆଡ଼େ ବରି ପକେଇ ଦେଇଛେଁ, ଏଇଟା ରଖୁଛି ପାଏନ୍ ଥି ଏନ୍ତା କରି। ମରିଯିବ ମୋର୍ ଛୁଆମାନଙ୍କର୍ ନେ, ଏତେ ରଡ଼ା ବୋବା ହଉଛନ୍ ଯେ ନି କହନ ପୁରା। ଆର୍ ଇଟା ଫିର୍ ଚିତଉ ପିଠା ଟିକେ କରମି ବଇନି, ଆର୍ ବିରି ମୁଠେ ନ ଜଷ୍ଟ ଆର୍ ଅରୁଆ ଚାଉଲ୍ ଦେଇଛେଁ, ନଡ଼ିଆ ଟିକେ ଅଛି ତ ନଡ଼ିଆ ସାଙ୍ଗେ ବାଟିକରି କର୍ମା, ଭଲ୍ ଲାଗ୍ସି। ମୁଇଁ ତ ନି ଜାନିଥେଇ, ୟୁଟ୍ୟୁବ୍ ଭିଡ଼ିଓ ମାନକୁ ଦେଖିକରି ଜାନ୍ଲି ଏଇଟା। ଠିକ୍ ଅଛେ, ଗୁଟେ ତ ପଟେଇ ଗଲାନ ମୋର୍ ମା ମୋର୍ ଝି ଯେନ୍ଟା ନି କହନ। ତାର୍ କଥା କାଣା କହେମି ରେ ବୁଆ, କହେଲେ କଥା ନି ଆର୍ ଗାଇଲେ ଗୀତ୍ ପୁରା ନି କହନ। ସେ ପଢ଼ି ଯିମି ବଏଲେ, ନି ଯାଏ ବଏଲେ, ସେ କାଣା ତାକର୍ ପ୍ରାକ୍ଟିକାଲ୍ ଇଟା ବିଜ୍ଞାନ ମେଲା କାଣା ଅଛେ କି ନି, ତମର୍ ଅକ୍ଷର୍ ଭଲ୍ ନି ହୁଏ, ତମେ ନି କରବ, ମୁଇଁ ଘରେ ଛୁଟି ଆଜ୍ ପଢ଼ି ନି ଯାଏ ଆର୍ କରମି ବୋଲଛେ। ଯା ତାହାକେ ପଢ଼ି ବଏଲାକେ ସେ ବୁଝି ସୁଝି କରି ଫିର୍ ଯଉଛେ। ଆର୍ ଠିକ୍ ଅଛେ, ଭିଡ଼ିଓ କେ ଭଲ୍ ଲାଗଲେ ଲାଇକ୍ କରବେ। ଡବକୁଛେ, ଆର୍ ଇଆଡ଼େ ଛତି ପିଠଉ, ଛତି ତାର୍ ମାନେ ଛତି ଚକେଲ୍ ଯେନ୍ କଢ଼େଇରେ କରିଦେଇଛେନ୍ ଏଇଟା। ଯାର୍ କାମରେ ସେ ପଲାଲେ ଆଜ୍ଞା ନିନି ବାବୁ, ବଏଲେ ମୁଇଁ ଫିର୍ ଇଟା ଚଉଲ୍ ଟିକେ ବୁତରେଇଛେଁ, ନଡ଼ିଆ ଦେଇକରି ଚକେଲ୍ ଟିକେ କରମି, ସେ ମୋଟା ମୋଟା ପିଠା, ଚିତଉ ପିଠା ଯେନ୍ ନିକେ ବିରି ମୁଠେ ଜଷ୍ଟ ପକେଇ ଦେଇଛେଁ। ବିରିଟା ଜରୁରୀ ନାଇଁ ସେ ବଲୁନ୍ ତ, ଯେ ପକେଇଛେଁ। ଏଟା ନଡ଼ିଆକେ ଏଇଟା କରିଦଉଁ, କାଟିଦେସି ଆର୍ ଗ୍ରାଇଣ୍ଡିଙ୍ଗ କରିଦେମି ଚଉଲ୍ ସାଙ୍ଗେ। ଆରୁ 3-4 ଘଣ୍ଟା ରହେଲା ପରେ ଉପର ବେଲା ଟିଫିନ୍ ନି ହେବା କେଁ। ମୁଇଁ ମୋର୍ ଝରକା ଖୁଲୁଛେଁ ଏଥର, କାଏଁଥିର୍ ଲାଗି ନା ମୋର୍ ଏଡ଼ଜଷ୍ଟ ଫ୍ୟାନ୍ ଖରାପ ହେଇଛେ ନା, ହେଥିର୍ ଲାଗି। ସିଆଡ଼ର୍ କାମ ତ ସବୁ ସରିଗଲାନ, ହେଟା ଦାଏଲ୍ ହେଇଛେ, ଆଲୁ ଭଜା, ଆଲୁ କୁନ୍ଦ୍ରୁ ମିକ୍ସ ଭଜା ହେଇଥିଲେ, ବାପା ଫିର୍ ଛତି ଯୁଡ଼େ ଆନିଥିଲେ, ଭାଜୁଛନ୍ କି କେନ୍ତା ଯେ, କେଜାନେ। ଘର୍ ଖାଲି, ସଭେ ପଲେଇଗଲେ। ଇଟା ରନ୍ଧା ଘରର୍ ଝରକା ଖାପି ନି ପାରଲି ଯେ ଇଟା ହନୁମାନ ଏନ୍ତା ଉପରକେ ଚଢ଼ି ଆଇଛେଁ ବୋଲି କହୁଛେଁ ମୁଇଁ ଇଟା। ଆରୁ ତଲୁ ଟିକେ ଖାପି ନି ହୁଏ ନା, ହେଥିର୍ ଲାଗି ଛାୟା ଉପରକେ ଚଢ଼ି ଆଇଛେଁ। ଦେଖୁନ୍ ବି ଆପଣମାନେ ବିଶ୍ୱାସ ନି କରବେ ବି କେନ୍ତା କରି ଚଢ଼ିଛେଁ ମୁଇଁ ଯେ ଖାଲି। ପିଠା ନ ଲଗାବାର୍ ଲାଗି ନଡ଼ିଆ ଟିକେ ଆଗେ କୁରି ଦେସି, ଆର୍ ପିଠଉକେ ବାଟି ଦେଇକି ରଖିଦେଇଥିମି କିନି ବେଲହୁ କରବାର୍ ଲାଗି। ଟିକେ ଟାଇମ୍ ରହେଲେ ଭଲ୍ ହେସି ପରେ ତ, ହେଥିର୍ ଲାଗି। ଏବେ କରି ସାରଲି, ଇହାଛେନ୍ ଇଟା ବାଟ୍ମା ପିଠଉନେ ଆର୍ ରଖିଦେଇଥିମା ବେଲକୁ କରବାର୍ ଲାଗି ଚିତଉ ପିଠା ଟିଫିନ୍। ଇଟା ମୋର୍ ପିଠଉ ବଟା ବି ହେଇଗଲା ରେଡ଼ି। ଆର୍ ମୁଇଁ ନା ମିନି ବ୍ଲଗ୍ଟେ କରମି ବୋଲି ଫୋନ୍କେ ଏନ୍ତା କରି ଭିଡ଼ିଓ କରିଥିଲି। ମିନି ବ୍ଲଗ୍ ନାଇଁ କରି କରି ଲଙ୍ଗ୍ ଭିଡ଼ିଓରେ ଅପଲୋଡ଼ କରିଦଉଛେଁ। ଆରୁ କାଁ କର୍ମା? ପିଠଉନେ ନି ଚିନି 3 ଚାମଚ ଦେମି ବୋଲି ଭାବୁଛେଁ। ଲାଗୁ ନି ଲାଗୁ, ଯେତ୍କି ବି ଲାଗୁ, 3 ଚାମଚ ନ ଦେମି, ଅଧିକା ନାଇଁ। ଚିନି ବିଲବା ନା, ନି ହେଲେ ଏନ୍ତା ହେଇକରି ଥିସି ନ ପୁରା, ଜାନିଛ କି ନି? ଦାବି ଦେମା, କାଣା ଗୁଟେ ରଖିଦେଇଥିମା ଆରୁ। ଥିଲେ ଏଇ ଜାଗା ଫିର୍ ପୁଛମି। ଏଟା କପଡ଼ା ଲତା ଗଦା ହେଇଛେ, ଏଟା ଫିର୍ ଖୁରି ଗିନା ବୁତରା ହେଇଛେ, ମାଜମି, ଏଟା ଫିର୍ ବୁତରୁଛେ, କାଁ କାମ ବୋଲସନ୍ ଯେ, ହେଥିର୍ ଲାଗି ସବୁ ଜିନିଷ୍ ଟିକେ ଏକୁଆଗାର୍ଡ ଫିର୍ ପାଏନ୍ ପୁରବା। ନି କହନ, ବାହାରର ଭିଉ ଟିକେ କେନ୍ତା ହେଇଛେ ଦେଖେଇ ଦେଉଛେଁ। କେତେବେଲେ ତ ଭୁରି, କେତେବେଲେ ତ ବର୍ଷା, ମରିଯିବ ପୁରା। କପଡ଼ା ଲତା ଘିଚି ଘିଚି ଏନ୍ତା ପାକତି। ଛେଲ୍ ଛୁଆମାନେ ଶୁଇଛନ୍ ମଜା ସେ ଏଇନେ ତାକର୍ ଗଦି ଥି। ରିପୋର୍ଟ ଲେଖବାର ଅଛି, ଖାନା ପିନା କରି କରି ନାଇଁ, ଆଗ କାମ ସରୁ, ଅଡ଼ିଟ୍ ରିପୋର୍ଟ ଗୁଟେ ଗ୍ରୁପ୍‌ର କରମି, ତାପରେ ଫିର୍ ଚାଲିଛେ ଫ୍ରେଣ୍ଡସ୍ ମୋର୍ ଅଡ଼ିଟ୍ କାମ। ଅଡ଼ିଟ୍ କାମ ଗୁଟେ SHGଟା ସାରଲେ ଯେ ଖାଏମା ବୋଲଛେ। ଆର୍ ଗୁଟେ SHG ହେମାଡୁ ଘଣ୍ଟେରେ ସରୁଛେ, ଆର୍ ହେମାଡୁ 3 ଘଣ୍ଟା ବି ଲାଗୁଛେ। ଯେନେ ହିସାବ କିତାବ ଟିକେ ଜହ ଅଛେ, ସେଟା ଟିକେ ଟାଇମ୍ ଲାଗୁଛେ। ଇଟା ବି ହେନ୍ତା ନ ସର୍ଟକଟ୍ ଅଛେ, ଜଲ୍ଦି ସରବା ବୁଲିଆ ଲାଗୁଛେ। ଇଟା ଗୁଟେ ସରିଯିବାର ଖାଏମା ଫିର୍ ଭାତ ତୁନ୍। ଭଲ୍ ବାଲା ହେଇଛେ ଫ୍ଲିପକାର୍ଟ ନୁ। ଇଟା ଆକ୍ଚୁଆଲି ମୁଇଁ ନି ମଗାବାର୍, ମୋର୍ ପୁତୁରା, ମୋର୍ ବାବୁ ମଗେଇଛନ୍। ତାର୍ ମାନେ କାଣା ଗୁଟେ ମଗେଇଛନ୍ ଯେ ଇଟା ଫୋନ୍ ରଖିଥ, ଫୋନ୍ କଲେ ଫ୍ଲିପକାର୍ଟ ବାଲା ଉଠାବ ଆର୍ ମୋର୍ ପାର୍ସଲ୍ ରଖିଦେଇଥିବ ବୋଇଲେ। ବୋଇଲେ ଫୋନ୍ ତ କଲାନ, ହେଟା ଫ୍ରିଜ୍ ଉପରେ ଫୋନ୍ ଥୋଉନ ଆର୍ କାମ୍ ନାଇନ ଫୋନ୍‌ର, ଯୋଉ ଆନିଦେମା ପାର୍ସଲ୍ ତାକର୍। ହେଟା କାଁ ହେଲା ସେ ଫ୍ଲିପକାର୍ଟ ବାଲାରେ ବାକି କେନେ ହେଲା ଆସିଛେଁ ବଏଲା, ବାହାର ବଏଲା, ଆର୍ କେନ୍ ଆଡ଼େ ପଲାଲା କି ନି ଆଏବାର୍ ଦେଲ, ସେ ଛକ୍ ନେ ଅଛେ ଦେଲ କାଁ ହେଲା, ଆର୍ ମତେ ଫୋନ୍ କରିଛେ ଆସୁର। ଏଡ଼େ ମଜା ମୁଇଁ ମୋର୍ ଅଡ଼ିଟ୍ କାମ ଲେଖା ପଢ଼ା କରୁଥିଲି, ମାଇଣ୍ଡ ଡାଇଭର୍ଟ ନି ହୁଏ ବୋଲିକରି ଗୁଟେ କାମ କରୁଥିଲା ବେଲେ ମତେ ଫୋନ୍ କରିକରି ବୋଲଛେ, ମୁଇଁ ଆଏଲି ନ, ଆସ ନେଇ ବୋଲଛି। ପୁରା ଘର୍ ଭିତର୍ କେ ଏନ୍ତି ବୋଲମି। ବାପା ତ ହେନେ ବାଟେ ଶୁଇଛନ୍, ବାପାକେ ହେନେ ଗୁଟେ ଅଛନ୍ ଜଣେ, ତାହାକୁ ଆସ ଡାକି କରି ଦିଅ ବୋଲମି। ରିସ୍ମି ଲାଗ୍ସି କି ନି ଗାଏ ଗାଏ କହ ତ, ଏନ୍ତା ମୁଡ଼େ ଥିବ ବୋଇଲେ। ଅଯଥାରେ ମତେ ଠକୁଛି ଯେ ଦେଖ ତ। ଆସ୍ଲା ପାର୍ସଲ୍, ଇଟା ବାବୁରଟା ରଖିଦେଇଥୁଁ। ପାର୍ସଲ୍ ବାଲାକେ କହେଲି ହେଟା ମୁଇଁ, ତମେ ନି ଆଏବାର୍ ଆର୍ ଆଇଛେଁ ବୋଲି କହୁଛ, ମୁଇଁ ଗାଁ ଖୁଲ୍‌କେ ବାହାରି କରି ଢେକ୍ ପହର୍ ବୋଲଛେଁ। ମୁଇଁ ଆଡ଼େ ଅଡ଼ିଟ୍ ରିପୋର୍ଟ ଲେଖୁଛେଁ ଆର୍ ବଇନି ଯେ ହେଟା କେଁ ଖିଚେ ନି ସେ ବୋଲୁଛେ ରେ। କହେଲା ଲୋକକେ ତ ବହୁତ ସହଜ ଆଏ, ନାଇଁ ସେ କେଁ କହ ତ? କଲା ଲୋକ୍ ଜାନୁଛୁଁ କେନ୍ତା କରି କରୁଛୁଁ। ଖାଏମା ନ ଫେର୍ ଗୁଟେ ଗ୍ରୁପ୍ ସରିଯିବାର ଖାଏମି ବୋଲଛେଁ। ସରୁ ଆର୍ ଖାଏମି ନ। ବା କେତେ ଟାଇମ୍ ହେଲା ରେ? 2 ଭଲିଆ ଦିଶଛେ ତ। କରୁଥିବ ବୋଇଲେ ଟାଇମ୍ ବି ଜଣା ନି ପଡ଼େ, 4 ବାଜିଗଲା, ମୁଇଁ ଖାଏବାର୍ ନି ତେଲ୍। ସେ ଅଡ଼ିଟ୍ ଦୁଇଟା ତିନିଟା SHG ସାରଲେ ଯେ ବଇନି କରିତେଲ୍ ଯାଉଛେ, ଟାଇମ୍ ହେଇତେଲ୍ ଯାଉଛେ। କାଣା କର୍ମା ଫ୍ରେଣ୍ଡସ୍, ଏନ୍ତା କଥା। ଭୁକେ ଶୋଷେ କାମ୍ କରବାକେ ପଡୁଛେ। ସତ୍ କଥା ନି କହେସନ୍ କେଁ, କାମ୍ ଥିଲେ ଭୁକ୍ ଶୋଷ୍ ବି ବୋଲସନ୍ ଯେ ହେନ୍ତା କଥା। ନିନି ଫିର୍ ଏଟା ଆସ୍ବା ଇହାଛିନ୍। ଆଜ୍ଞା ତ ବଲାଙ୍ଗୀରେ ଗାଡ଼ି ବି ଶୋଇଛନ୍, ବାବୁ ବି ଯାଇଛେ କଲେଜ୍, ତାହାକେ ଟିକେ ଆନବେ। ଆର୍ ଏଟା ନିନି ବି ଆଏବା, ଦେଖୁଁ କାଣା କାଣା କରୁଛେ। ମୁଇଁ ଫିର୍ ସେ କାଣା କରିଥିଲି ଗା, ସେ ଯେନ୍ ଚକେଲ୍ ଏଟା କର୍ମି ବୋଲୁଥିଲି ନି କେଁ, ଚିତଉ ପିଠା କର୍ମି ବୋଲେ ସେଟା ବାଟିଛେଁ, ସେଟା କର୍ମା ଫିର୍। ରାତି କରୁଁ କି ଏଛେନ୍ କରୁଁ, ଏଛେନ୍ ମାନେ ଆସ୍ବେ ବୋଇଲେ ଖାଏମୁ ବୋଲବେ ବୋଇଲେ ତ କରିଦେମି, ନି ହେଲେ ତ ଥିବା ଆରୁ। 10 ମିନିଟ୍ ରେ ଖାଏମି ଇହାଛିନ୍। ଏଟା ତ ଦାଏଲ୍, ବରି ପାତଲ୍ ଘଣ୍ଟା ଆର୍ କାଣା ଗା, ଆଲୁ କୁନ୍ଦ୍ରୁ ମିକ୍ସ ଭଜା ହେଇଥିଲା ଆର୍ ଛତି ଚକେଲି ଛୁଆମାନଙ୍କର୍ ଲାଗି ଆଜ୍ଞାମାନଙ୍କୁ ଦେଇକି ନି। ଆର୍ ମୁଇଁ କେନେ ଖାଉଛେଁ ଯେ। ଖାଉଛେଁ, ଆର୍ ମୋର୍ ମା ବି ଇଟା ପଲେଇ ଆଇଲାନ। ଆଜ୍ ମୁଇଁ ପାସରି ଦେଇଥିନି ଭାତ୍ ଖାଇବା ଟିକେ, ଜାନିଛୁ, ଲେଖା ପଢ଼ାରେ ଏତେ ବ୍ୟସ୍ତ ଥିନି ଯେ। ତୋର୍ ପ୍ରକଳ୍ପ ମାନେ ଦେଖ କେନ୍ତା ହେଇଛେ ଯେ। ହଏ, ହଏ। ହେନେ ତ। ଏନ୍ତା। ଏଛେନ୍ ଫିର୍ ଇଟା କରିଦେମା, ନିନି ଲାଗି ସେ ଚିତଉ ପିଠା ଟିକେ। ଏଇଟା ଆବ ସେ ନଡ଼ିଆ ହେଟା ଦେଇକରି ଯେ। ତୁଇ ତ ଭକୁଆଟେ କିନି, ଇ ଟୁକେଲ୍ ଆମର୍ ଭକୁଆ କିନି, କିଛି ନି ଜାନେ, ନି ଖାଏଁ ବୋଲବା। କାଣା କି ଉଲ୍ଟେଇ ଦେଇଛେଁ, ଅଧିକା ଟାଇମ୍ ତକ୍ ରହେଲେ ତ ଉଲ୍ଟାବାକେ ନି ପଡ଼େ ଯେ, ମୁଇଁ ଉଲ୍ଟେଇ ଦେଇଛେଁ। ଆର୍ ବାକି ନାଇଁ, ନି କହେସନ୍ କେଁ ଟିକେ ଟାଇମ୍ ରହେଲେ ଯେନ୍ ପିଠଉଟା ମସ୍ତ ହେସି ବୋଲି, ପୁରା ମସ୍ତ ହେଇଛେ, ପୁରା ବଢ଼ିଆ ହେଇକରି ପୁରା ହଉଛେ ଖାଲି। ସେ ଖାଏବାର୍ ଲୋକ୍ ତ କେନା ଗଲାନ ଯେ କିଏ ଜାନେ, ମରିଯିବ ଏଇ ଛୁଆ ପିଲାମାନଙ୍କର୍ ନେ। ଭୁରି ଟିକେ ଛାଡ଼ିଛେ ଯୋଉ ରେ ବା, ପାଇପ୍ ଟିକେ ଲଗାମା। ଆସ୍ଲେ ବଏଲେ ଏଛେନ୍ ଚକେଲ୍ କରିଦେସି, ଗରମ୍ ଗରମ୍ ଖାଇବି ବୋଲଛେ। ଫିର୍ ରନ୍ଧା ବଢ଼ା ସିଆଡ଼େ ଭାତ୍ ବସା ହେଇଛେ। ଖେଲନା ପେଟି ଏଟା ବାହାର୍ କରିଛେ, ଏନୁ ବିଲୁଆ ପଟେ ଆନିଛେ ଧରି ଆର୍ ଖୋଉଛେ ଏଟା। ବିଲୁଆ ପଟିକେ ଚକେଲ୍ ପିଠା ଖୁଉଛେ ରେ ବା, ଖୁଆ, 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 ଖୁଆ। ଛୁଆ ବାବୁ ହେଲେ ଏନ୍ତାର ମାନେ ବହୁତ ଖେଲତା ନେ। ଇଟା ନିନି କାଲକେ ବିଜ୍ଞାନ ମେଲା ଥି ଭାଗ ନେବା ଯେ କାଣା କାଣା ଧରିଛେ ରେ ବୁଆ, ବାଘ ଭାଲୁ ମାନକୁ ବି ଧରି ଆନିଛେ। ଏଇଟା ତ ବାଘ, ଏଇଟା ଚିତା ବାଘ, ଏଇଟା ସିମ୍ପାଞ୍ଜି। ଏ ବୁଆ, କାଣା ରେ ଏଇଟା ସିମ୍ପାଞ୍ଜିର ଛୁଆ। ଓଟ, ଏଟା କ୍ଲେ ଥି ବନା ହେଇଛେ, କେନ୍ତା ମସ୍ତ ପୁରା ଥୁଇ ଦେଇଛନ୍ ରେ ବୁଆ। ଏମାନେ କାର ଗାଡ଼ି, ଏଇଟା ମାନେ ସବୁ ନେବା, ସଜୀବ ନିର୍ଜୀବ ଉପରେ ଏଇଟା କରବା ନା କା? ଯିମୁ ଯେ, ମୁଇଁ ବି ଭିଡ଼ିଓ ବନାମି, ଦେଖି ଯିମି ଆରୁ। ଦେଖି ଯାଏସନ୍। ହଁ, ଯାଏସନ୍ ଯେ। ହଁ, ଆର୍ ଅଲଗା ସ୍କୁଲର। ଏଇଟା ରନ୍ଧା ବଢ଼ା ସରିଗଲା ବେଲେ ଫିର୍ ଇଆଡ଼େ ଚାଲିଛେ ଆମର କାମ ଦାମ। ଅଲଗା ସ୍କୁଲର ଆଏସନ୍ ଆର୍ ପଚରାସନ୍ ଫିନି। ଏଇଟା କାଲକେ ଭାଗ ନେବା ଯେ ନେବା କେତେ ଜିନିଷ୍। ଆର୍ ସେ ଚାର୍ଟ ବି ଆନ୍ ଟିକେ ଦେଖେଇ ଦେ। ଏଇଟା ଫିର୍ ଚାର୍ଟଟେ ନେବା, ଚାର୍ଟ ଜାନି ଲେଖା ହେଇଛେ, ସଜୀବ ନିର୍ଜୀବ ଉପରେ ଲେଖା ହେଇଛେ। ବୁଆ ଗୋ, ହେଥିର୍ ଲାଗି ଆଜ୍ ଯେତେ ମାର୍ ଲଗାଲୁଗି ହେନୁ ଯେ ବେଲା କିନି କହନୁ। ଉଫ୍, ସରସ୍ୱତୀ ଶିଶୁ ବିଦ୍ୟା, ସଜୀବ, ଯେଉଁମାନଙ୍କର ଜୀବନ ଥାଏ ସେମାନଙ୍କୁ ସଜୀବ କୁହାଯାଏ। ଆଜି ଇଆଡ଼େ ଦେଖୁଁ, ଇଆଡ଼େ ଏନ୍ତେ ଏନ୍ତେ ଟିକେ ଦେଖିଦି, ଇଆଡ଼େ ହେଆଡ଼େ। ହେରା ମାନେ ଘୁଷଲା ସିନା କହିପାରବୁ, ଇଆଡ଼େ ଇଆଡ଼େ ଦେଖ। ହେନ୍ତା ତ। ସଜୀବ କାହାକୁ କୁହାଯାଏ? ଯେଉଁମାନଙ୍କର ଜୀବନ ଥାଏ ତାହାକୁ ସଜୀବ କୁହାଯାଏ। ନିର୍ଜୀବ କାହାକୁ କୁହାଯାଏ? ଯେଉଁମାନଙ୍କ ଜୀବନ ଥାଏ ତା। କେନ୍ତା କରି ଜାନମା ଆମେ ଜୀବନ ନାଇନ ବୋଲି? କହ।